ଏଭ୍ରିୱାନ୍, ଚାଲୁନ୍ ଷ୍ଟାର୍ଟ କର୍ମା ଗୁରସ୍ ପନା ରେସିପି। ଇତାର୍ ଲାଗି ଗୁଟେ ଖୁରୀରେ ମୁଇଁ କିଛି ଡାଲିମ୍ର ମଞ୍ଜି ନେଇଛେଁ, ତାର୍ ପରେ କଦେଲ୍ ଏଡ଼୍ କରମି। ଇ ଗୁରସ୍ର ପନା ଆକ୍ଚୁଆଲି ହନୁମାନ ଜୟନ୍ତୀରେ ଆଗରୁ ଗାଁରେ ବନୁଥିଲା, ଆମର୍ କଲୋନୀ ହନୁମାନ ମନ୍ଦିରେ ବି ବନୁଥିଲା। କିଛି ନଡ଼ିଆ କୁରା ଦେମି, ତାରପରେ ଅଙ୍ଗୁର ଏଡ଼୍ କରମି। ଅଙ୍ଗୁର ପରେ ମୁଇଁ ଇନୁ ଡ୍ରାଏ ଫ୍ରୁଟ୍ସରେ ପିସ୍ତା ବାଦାମ ଆଉ କିସମିସ୍ ନେଇଛେଁ। ଯେନ୍ ବି ଡ୍ରାଏ ଫ୍ରୁଟ୍ ଭଲ୍ ଲାଗ୍ସି, ହେଟା ନେଇପାରବେ। ତାରପରେ ମୁଇଁ ଗୁଟେ ପେଡ଼ା ନେଇଛେଁ ଆଉ କିଛି ଛେନା ପୋଡ଼ ନେଇଛେଁ। ଏଥିରେ ରସଗୋଲାର ବି ଟେଷ୍ଟ ଭଲ୍ ଲାଗ୍ସି, ବଟ୍ ଛେନା ପୋଡ଼ ବି ଭଲ୍ ଲାଗ୍ସି। ତ ଛେନା ପୋଡ଼ ଦେଇକିରି ପିଇବାର ଇଚ୍ଛା ହେଲା, ତ ଛେନା ପୋଡ଼ରେ ବନଉଛେଁ। ତାରପରେ ମୁଇଁ ଗୁଟେ ଗ୍ଲାସ୍ ଗୁରସ୍ ଏଡ଼୍ କଲି। ସେଥିରେ ମୁଇଁ ଇନ ଗୁଡ଼୍ ପାନି ରଖିଥିଲି, ଗୁଡ଼୍ ପାନି ଟିକେ ଏଡ଼୍ କରିଛେଁ। ଗୁଡ଼୍ ପାନି ଏଡ଼୍ କରବାର ଅପସନାଲ୍ ଏ। ଛେନା ପୋଡ଼ ଆଉ ପେଡ଼ାରେ ମିଠା ହେଇଯାଏସି। ତାର୍ ଉପରେ ମୁଇଁ କିଛି ବ୍ଲାକ୍ ପେପର୍ ଦେଇଛେଁ, ଯେନ୍ଟାକି ଗୁଲମରିଚ ପାଉଡ଼ର ଆମେ କହୁଛୁଁ। ତାପରେ ତାକେ ହାତରେ ଭଲ୍ କରି ଚିକଟା ହେସି। ଆଗ କଲୋନୀରେ ଅଙ୍କଲ ମାନେ ବନଉଥିଲେ ଏଇସବୁ ଜିନିଷ୍, ବହୁତ ହି ଭଲ୍ ଲାଗ୍ସି ପିଇବାର୍ ଲାଗି। ଯେନ୍ମାନକୁ ଗୁରସ୍ ଭଲ୍ ଲାଗ୍ସି, ଗୁରସ୍ ପନା ସେମାନଙ୍କର୍ ଲାଗି ବେଷ୍ଟ ଏ। ଦେଖୁନ୍, ଚିଟକିରିଟା ରେଡ଼ି ହେଇଗଲା। ତାର୍ ଉପରେ ବରଫ ଏଡ଼୍ କରିକି ଥଣ୍ଡା ଥଣ୍ଡା ଗୁରସ୍ ପନା ଘରେ ଏନ୍ଜୟ କରିପାରବେ। ହନୁମାନ ଜୟନ୍ତୀରେ ପଣା ଘରେ ଭଗବାନକେ ଭୋଗ ଲଗେଇକି ପିଇଲେ ବହୁତ ହି ଭଲ୍ ଲାଗ୍ସି। ଏଇଟା ତାର୍ ପରେ ମୁଇଁ ଇନୁ ସେୟାର କରିଛେଁ ଦହି ପଣା। ଦହି ପଣା ଲାଗି ବି ମୁଇଁ ସେମ୍ ଯାହା ଯାହା ଫ୍ରୁଟ୍ସ ଗୁରସ୍ ପଣାରେ ନେଇଥିଲି, ସବୁ ଦେମି। ଯେନ୍ତାକି ଡାଲିମ୍ ମଞ୍ଜି, କଦେଲ୍ ଆଉ ନଡ଼ିଆ, ଅଙ୍ଗୁର, ଡ୍ରାଏ ଫ୍ରୁଟ୍ସ, ତାର୍ ପରେ ଛେନାପୋଡ଼ ଆଉ ଗୁଟେ ପେଡ଼ା। ଇତାକେ ଯେନ୍ତା ଖଣ୍ଡ ଖଣ୍ଡ ରହେବା, ପୁରା ଚିଟା ନାଇଁ ଯାଏ ଏଥିରେ, ଖଣ୍ଡ ଖଣ୍ଡ ରହେବା, ସେନ୍ତା ମୁଇଁ ତାକେ ଛୋଟ୍ ଛୋଟ୍ ଖଣ୍ଡ କରି ଦଉଛେଁ। ଛେନାପୋଡ଼ଟାକେ ବି ଛୋଟ୍ ଛୋଟ୍ ପିସ୍ କରି ଦଉଛେଁ, ଯେନ୍ତା ଖାଇଲା ବେଲେ ଚାମଚରେ ଭଲ୍ ଲାଗ୍ବା। ତାପରେ ମୁଇଁ ଇନ ଗୁଟେ ଗ୍ଲାସ୍ରେ ଦହି ଫେଟିକିରି ରଖିଥିଲି, ଏଡ଼୍ କଲି। ତାର୍ ଉପରେ ବରଫ ଏଡ଼୍ କରମି, ଏତେ ଭଲ୍ରେ ମିକ୍ସ କରିଦେମି। ଦେଖି, ଭଲ୍ କରି ମିକ୍ସ କରିଦେଲି, ରେଡ଼ି ହେଇଗଲା ଆମର୍ ଦହି ପନା। ତାର୍ ପରେ ମୁଇଁ ବିଟ୍ ନୁନ୍ ଆଉ ଗୁଲମରିଚ ପାଉଡ଼ର ଏଡ଼୍ କରିଛେଁ। ତାପରେ ଭଲ୍ କରି ତାକେ ଗୁଳେଇ ଦେଇକି ଥଣ୍ଡା ଥଣ୍ଡା ଏନ୍ଜୟ କରୁନ୍ ଦହି ପନା। ଗୁରସ୍ ପନା, ଦହି ପନାର ରେସିପି ଘରେ ଟ୍ରାଏ କରିକି ମତେ ସିଓର କମେଣ୍ଟରେ ଜନାବେ କି କେନ୍ତା ଲାଗଲା। Hello everyone, welcome to my channel Lisa Beauty Corner Sambalpur. Happy New Year! ଆମର୍ ଓଡ଼ିଆ ହିସାବରେ ଆଜି ନୂଆ ବରଷ ଏ। ନୂଆ ବରଷର ବହୁତ ବହୁତ ଶୁଭେଚ୍ଛା। ଇ ନୂଆ ବରଷ ଆପଣମାନଙ୍କର ଜୀବନରେ ବହୁତ ସାରା ଖୁସି ନେଇକି ଆସୁ, ସମସ୍ତେ ଭଲରେ ରହୁନ୍, ଇଟା ହଉଛେ ମୋର୍ ୱିଶେସ୍। ଆଜି ହନୁମାନ ଜୟନ୍ତୀ, ପଣା ସଂକ୍ରାନ୍ତି, ବିଷୁବ ସଂକ୍ରାନ୍ତି, କିଛି ବି କହିପାରୁ ଆମେ। ମହାରାଷ୍ଟ୍ରରେ ତାକେ ଗୁଡ଼ି ପାଡ଼ବା କହୁଛନ୍, ବଟ୍ ସେଟା ଯାହା ବି ହଉ, ଆମର୍ ଇଣ୍ଡିଆନ୍ ମାନକର୍ ଇଟା ଇମ୍ପୋର୍ଟାଣ୍ଟ ହେ କି ଗୁଟେ ଫେଷ୍ଟିଭାଲ୍ ଅଲଗା ଅଲଗା ନାଁ ହେଇପାରେ, ଅଲଗା ଅଲଗା ନୀତି ହେଇପାରେ, କିନ୍ତୁ ଆମେ ସମସ୍ତେ ସେଲିବ୍ରେଟ୍ କରସୁଁ। ଆଜି ଯେହେତୁ ପଣା ସଂକ୍ରାନ୍ତି ଏ, ମୁଇଁ ଗୁଟେ ଗୁରସ୍ର ପଣା ଆଉ ଗୁଟେ ଦହିର ପଣା ସେୟାର କରିଛେଁ। କେନ୍ତା ଲାଗଲା ନିଶ୍ଚୟ ଜନାବେ। ଏବେ ଖାଇକି ବତଉଛେଁ ଆକ୍ଚୁଆଲି ତାର୍ ଟେଷ୍ଟଟା କାଣା ହେଇଛେ। ବହୁତ ହି ବଢ଼ିଆ ଟେଷ୍ଟ ହେଇଛେ। ଆକ୍ଚୁଆଲି ଭଲ ଟେଷ୍ଟ। ଆକ୍ଚୁଆଲିରେ ଆଜି ବେଲ ପଣା ବନାବା କଥା, ବଟ୍ ବାହାରେ କାଣା ବେଲ ଆଉ ସବୁବେଲେ ଆଭେଲେବୁଲ୍ ନାଇଁ ହେଇପାରବା। ମୁଇଁ ଆଜି ଚେଷ୍ଟା କରିଥିଲି ବେଲ ଲାଗି, ବଟ୍ ନାଇଁ ହେଲା। ଓକେ, ଏ ପଣା ବି ଭଲ୍ ହି ଅଛେ। ଆଉ ମୋର୍ ଆଡ଼ୁ ବି ସମସ୍ତଙ୍କୁ ନୂଆ ବରଷର ହାର୍ଦ୍ଦିକ ଅଭିନନ୍ଦନ। Happy New Year. Happy New Year. Thank you. ତାହେଲେ ଆମେ ଦେଖାମା ଆମର୍ ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ Do like, comment and subscribe to my YouTube channel Lisa Beauty Corner Sambalpur. Bye bye, take care. Bye.